ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ତ ଯେନ୍ମାନେ ସବସ୍କ୍ରାଇବ୍ କରିଛନ୍ ଆଉ ମୋର୍ ଭିଡିଓକେ ଦେଖୁଛନ୍ ବେଲେ ଲାଇକ୍ ଗୁଟେ କରି ପକାବେ, ଆଉ ଯେନ୍ମାନେ ନୂଆ କରି ମୋର୍ ଭିଡିଓକେ ଦେଖୁଛନ୍ ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରି ପକାବେ। ତ ଇଟା ଇହାଦେ ଟାଇମ୍ ହେଇଗଲାନ 6, ସକାଲର୍ 6, ତାରିଖ 7 ତାରିଖ ଏ। ମୁଇଁ ଦୁଆର୍ ବାହାର୍ ବନ୍ଧେଇ ସାଇଲିନ। ଇଟା ଦେଖୁନ୍, ଚୁଇଲ୍‌କେ ସରକା ଟିକେ ଦେଇ ଦଉଛେଁ। ସରକା ବେଲେ ଖର୍ସି ଟିକେ ଘସି ଦଉଛେଁ। ତ ମୋର୍ ଶାଶ୍ ଥିଲେ ତ ମୋର୍ ଶାଶ୍ ଇଟା ଘସାଘସି କରସନ୍, ତ ତାପରେ ତ ନାଇନ ବେଲେ ମତେ ହିଁ କରବାର୍‌କେ ପଡୁଛେ। ଆଉ ଆମେ ଚୁଇଲ୍‌କେ ଡେଲି ସରକା ଦେସୁଁ ନା। ତ ଇ ଭିଡିଓଟା ଆପଣମାନଙ୍କର୍ ନିକେ ଯିବା 8 ତାରିଖ। ତ ଦେଖୁନ୍, ମୁଇଁ ଚୁଇଲ୍‌କେ ସରକା ଦେଇ ସାରିଲା ପରେ ଇଟା ସୁଜି ଉପମା ଟିକେ ବନେଇଦେଲି। ତ ପୁରା ରେସିପି ଆପଣମାନଙ୍କୁ ଦେଖେଇ ନା ପାରଲିନ। ଦେଖୁନ୍, ଇଟା ଅଜା ନାତେନ୍‌କେ ସୁଜି ଉପମା ଦେଇଛେଁ ଯେ ଖାଉଛନ୍। ଆଉ ମୁଇଁ ଟିକେ ଯାଉଛେଁ ପିଢ଼ାନ ମାଏଟ୍ ଟିକେ ଦେମି। ଇ ପିଢ଼ାତୁ କିନି ମୁଇଁ ଆଘରୁ ଥରେ ବି ମାଏଟ୍ ଦେଇଥିଲି, ଲେକିନ୍ ଫଟା ଫଟା ବାଗି ହେଇଯାଇଥିଲା। ହେଥିର୍ଲାଗି ଖର୍ସି ଆଉ ମାଏଟ୍ କରି କରି ଇଟା ମିଶେଇ କରି ଟିକେ ଦଉଛେଁ। ଦେଇ ଜାନୁଛେଁ କିନି, କମେଣ୍ଟ କରି କରି ମତେ ଜନାବେ। ଆଉ ଇଟା ଖୁସିର୍ ବାପାକେ ବି ଚାହା ପାଏନ୍ ଦେଇ ସାଇଲିନ, ଖୁସିର୍ ବାପା ଚାହା ପାଏନ୍ ପିଇ କରି ଗଲେନ। ଆଉ କିନି ଆଜ୍ ଅଏଁଲା ନବମୀ ଏ ବେଲେ କିନି ମୁଇଁ ହେନ୍ତେ ବି ମତେ ଦୁଆର୍ ବାହାର୍ ଢଲାବାର୍ ଥିଲା ବେଲେ ଭାବଲି ପିଢ଼ାକେ ବି ଟିକେ ମାଏଟ୍ ମୁଟା ଦେଇଦେସି ଭାବଲି, ଆଉ ଇଟା ଦେଇ ଦଉଛେଁ। ତ ମୁଇଁ ଜଲ୍ଦି ଜଲ୍ଦି ଦେଇଦେସି। ହେ ଗାଇସ୍, ଜୁହାର। କେନ୍ତା ଅଛନ୍ ଆପଣମାନେ? ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣମାନଙ୍କୁ ବହୁତ ସାରା ସ୍ୱାଗତ କରୁଛେଁ। ଯେନ୍‌ମାନେ ସବସ୍କ୍ରାଇବ୍ କରିଛନ୍ ଆଉ ମୋର୍ ଭିଡିଓକେ ଦେଖୁଛନ୍ ବେଲେ ଲାଇକ୍ ଗୁଟେ କରି ପକାବେ, ଆଉ ଯେନ୍‌ମାନେ ନୂଆ କରି ମୋର୍ ଭିଡିଓକେ ଦେଖୁଛନ୍ ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରି ପକାବେ। ତ ଆଜି ଦିନ ହେଇଗଲାନ ସୋମବାର ଆଉ ତାରିଖ 7 ତାରିଖ। ଆଜ୍ କାଣା ଏ ତ ଆପଣମାନେ ଜାନିଛନ୍, ଆଜ୍ ଅଏଁଲା ନବମୀ ଏ। ସମସ୍ତଙ୍କୁ ହ୍ୟାପି ଅଏଁଲା ନବମୀ। ତ ଆପଣମାନେ ତ ଦେଖଲେ ମୁଇଁ ସକାଲେ କାଁ କାଣା କଲି ଯେ। ତ ଇହାଦେ ମୁଇଁ ଗାଧି ବୁଡ଼ି କରି ପଲେଇ ଆଇଲିନ, ଯାଉଛେଁ ରନ୍ଧାବଢ଼ା କରମି। ଆପଣମାନେ ବିନା ସ୍କିପ୍ କରି କରି ମୋର୍ ଭିଡିଓକେ ଦେଖବେ ଆଉ ଭଲ୍ ଲାଗ୍‌ବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରି ପକାବେ। ତ ଚାଲୁନ୍, କାଁ କାଣା ରାନ୍ଧମି ଯେ ଆପଣମାନଙ୍କୁ ଦେଖାମି। ଦେଖୁନ୍ ଗାଇସ୍, ମୁଇଁ ଗାଧି କରି ଆଇଲି ଆଉ ଚାଉଲ୍ ଲଗେଇ ଦେଇଥିଲି ବେଲେ ଭାତ୍ ମୋର୍ ଡବକି ବସଲାନ। ଗାଇସ୍ ଦେଖୁନ୍, ମୁଇଁ ସବୁ ଆଡ଼େ ଘସି ଦେଇଛେଁ। ଦେଖୁନ୍, ଇ ସବୁ ଆଡ଼େ ଆଜି ଅଏଁଲା ନବମୀ ଏ ବୋଲି ସବୁ ଆଡ଼େ ମୁଇଁ ଘସା ଲିପା କରି ଦେଇଛେଁ। ଦେଖୁନ୍, ଇ ପିଢ଼ାକେ ମୁଇଁ ମାଏଟ୍ ଦେଇଛେଁ, କେନ୍ତା ହେଇଛେ ଦେଖୁନ୍। ଭଲ୍ ଲାଗ୍‌ବା ବେଲେ ଲାଇକ୍ କରି ପକାବେ ଆଉ ସବସ୍କ୍ରାଇବ୍। ତ ଗାଇସ୍ ଦେଖୁନ୍, ଭାତ୍ ମୋର୍ ହେଇଗଲାନ। ଇଟା ଦାଏଲ୍ ପାଏନ୍ ବସେଇ ଦେଇଥିଲି ବେଲେ କିନି ଦାଏଲ୍ ପାଏନ୍ ବି ଗରମ୍ ହେଇଗଲାନ, ଡବକି ବସଲାନ। ଇତୁ ଦେଖୁନ୍, ଇଟା ଗୁଟା ମୁଗ୍ ଇଟା ମୁଇଁ ଦଲି ଦେଇଥିଲି ଭାଜି କରି। ତ ଇଟା ଇହାଦେ ଦେଇଦେମି ହେତୁ। ଆଉ କିନି ବାଇଗନ୍ ବି କାଟି କରି ହେଟା ରଖିଛେଁ ଧୁଇ କରି, ହେଟା ଦେଇଦେମି। ଗୁଟା ମୁଗ୍ ତ ମୁଇଁ ଖାଲି ବାଇଗନ୍ ଦେସି ନ, ଆଉ କିଛି ନାଇଁ ଦିଏଁ। ଆଉ ନୁନ୍ ଟିକେ ଦେମି, ଆଉ ହଲ୍ଦି ଟିକେ ବାଗି ଦେମି, ହେଲା, ହେତ୍କି ଏ। ତ ଦେଖୁନ୍, ମୋର୍ ତୁନ୍ ଶାଗ୍ କାଟବାର୍ ଭିତରେ ଦାଏଲ୍ଟା ହେଇଯାଇଥିଲାନ। ବେଲେ ଇହାଦେ ଦାଏଲ୍ ଟିକେ ପରଜି ଦେମି, ବେଶୀ କିଛି ନାଇଁ ଦିଏଁ, ସୁରସୋ, ଶୁଖା ମିର୍ଚା ଆଉ ଲେସୁନ୍ କରି କରି ଦେମି। ତ ଦେଖୁନ୍, ମୋର୍ ଦାଏଲ୍ ରେଡି। ଗାଇସ୍, ଚାଲୁନ୍ ମୁଇଁ ଆପଣମାନଙ୍କୁ ଜିନିଷଟେ ଦେଖାମି। ଗାଇସ୍, ଦେଖୁନ୍, ଇଟା ସେ ଜିନିଷ୍ ଆପଣମାନଙ୍କୁ ଦେଖାମି ବୋଲିଥିଲି। ବେଙ୍ଗନ୍ ଗୁଟେ ହେଇଛେ, ଦେଖୁନ୍, ଆମର୍ ଗଛେ ପହେଲା କରି ଇଟା ହେଇଛେ। ଆଉ ଇନ ଫୁଲ୍ ବି ହେଇଛେ, ଫୁଲ୍ ଗୁଟେ ଆଉ ବେଙ୍ଗନ୍ ଗୁଟେ, ଦେଖୁନ୍। ଆଉ ଦେଖୁନ୍, ଇଟା ମୁଇଁ ଏଲୋଭେରା ଗଛ୍ ଗୁଟେ ଜଗେଇଥିଲି, କେତେ ନି କେତେ ହେଇଯାଇଛେ ଦେଖୁନ୍। ଏ ଏଲୋଭେରା କେତେ କାମ୍ ଦେସି। ଦେଖୁନ୍ ଗାଇସ୍, ହେଇଗଲାନ ମୋର୍ ଫୁଲକୁବି ଭଜା। ଦେଖୁନ୍। ତ ଦେଖୁନ୍ ଗାଇସ୍, ଆମର୍ ମିଟୁ ଲାଗି ନେଇ ଦଉଛେଁ, ଖାଏବା। ଦେଖୁନ୍ ଆମର୍ ମିଟୁକେ। ଏ ମିଟୁ, ମିଟୁ ରେ। ଏ ମିଟୁ, ଖା। ମିଟୁ ରେ। ତ ମୁଇଁ ଆଗକେ ଆଉ କିଛି ଭିଡିଓ ନାଇଁ ବନାଲିନ, ଇହାଦେ ଟାଇମ୍ ହେଇଗଲାନ 8:30। ଆଉ ଆମର୍ ଇନ କିନି ଅଏଲା ତଲ୍ କରୁଛନ୍ ବେଲେ କିନି ଅଏଲା ତଲ୍ର ପ୍ରସାଦ ଦଉଛନ୍। ତ ମୁଇଁ ସେନ୍କେ ଯିମି, ହେବା ବେଲେ ଟିକେ ଅଧେ ଭିଡିଓ ବନେଇକରି ଆନମି ଆର୍ ଆପଣମାନଙ୍କୁ ଦେଖାମି। ତ ଇଟା ଦେଖୁନ୍, ଯେନ୍ ମାନେ ପଞ୍ଚକ ବୁଡୁଥିଲେ କିନି, ସେମାନେ ଇଟା ପୂଜା ପାଠ କରୁଛନ୍। ହେ ଗାଇସ୍, ଗୁଡ୍ ମର୍ଣ୍ଣିଂ। ତ ଇଟା 8 ତାରିଖର ଭିଡିଓ, ଇଟା ରାତିର 3 ବାଜିଛେ। ଆଉ ଇଟା ଆମେ ଯାଉଛୁଁ ଗାଧି। ତ ଗ୍ରହଣ ଲାଗ୍ବା ବୋଲୁଛନ୍ କିନି, ହେଥିର୍ ଲାଗି ଆମେ ବଢ଼େ ପୁରୁ ପୂଜା ପାଠ ସାରିଦେମୁ ଭାବୁଛୁଁ।